Hello guys, welcome back to my vlog. ତ ଆଜକା ମୁଇଁ ହରିଦ୍ୱାର ପହଞ୍ଚିଲି ଇଟା। ତ ଏକଲା ନି ଯିବାର୍, ଆମର୍ ସାଙ୍ଗେ ବହୁତ ଜଣ ଗ୍ରୁପ୍‌ଟେ ଅଛନ୍। ତାନେ ମୋର୍ ଦିଦିମାନେ, ଜିଜୁମାନେ, ତାକର୍ ସାଙ୍ଗମାନେ ଅଛନ୍। ତ ଇଟା ବୁଲବାର୍ ଲାଗି ଆଇଛୁଁ ଆମେ ହରିଦ୍ୱାର। ତ ହରିଦ୍ୱାରକେ ଆମେ ରାତିରେ ପହଞ୍ଚିଲୁ। ଆଉ ତାନୁ ରେଷ୍ଟ କଲା ପରେ ସକାଲ ବେଲା ଇଟା ହରିଦ୍ୱାରର ଯେନ୍ ଗଙ୍ଗା ନଦୀ ଯେନ୍ ଅଛେ, ସେନେକେ ଆମେ ଗାଧବାର୍ ଲାଗି ଯାଉଛୁଁ ଇଟା। ତ ଇଟା ରାସ୍ତା ଦେଖ, କେତେ ବଢ଼ିଆ ଦେଖାଯାଉଛେ। ଆଉ ଗରମ ତ ଲାଗବାର୍ ନି ଇନେ ବେଶୀ। ସ୍କୁଲ ଛୁଆମାନେ ବି ସ୍କୁଲ ଯାଉଥିଲେ। ମେ ମାସେ ବି ପିଲା ସ୍କୁଲ ଯାଉଛନ୍ ଉତ୍ତରାଖଣ୍ଡନେ। ଏତେ ଗରମ ନି ଲାଗବାର୍, ଥଣ୍ଡା ଲାଗୁଛେ ଏଠାନେ। ତ ଇଟା ଚାଲି ଚାଲି ରାସ୍ତା ଦେଖୁଥିବ, କେତେ ବଢ଼ିଆ ଅଛେ। ତ ଇଟା ଆମେ ପହଞ୍ଚି ଗଲୁ ଗଙ୍ଗା ନଦୀର ତଟ୍‌କେ। ତ ଇଟା ଦେଖୁଥିବ, କେତେ ସୁନ୍ଦର ତାର ଇଏ ସବୁ ଅଛେ। ତ ବାଟେ ଗଲା ବେଲେ ଆମେ ଗୁଟେ ଲୋକଟେ ପୁରା ନଦୀନୁ ପୁରା ଚାଲି ଚାଲି ତ ନି ଯାଉଥେ, ମାନେ ମୁଡ଼ିଆ ମାରି ମାରି ଯାଉଥିଲା। ଲୋକମାନେ କେତେ ସାରା ଜିନିଷ୍ ମାନେ ସାଇଡ୍ ସାଇଡ୍‌ରେ ବିକ୍ରି କରୁଥିଲେ। ଆଉ ଦାନ ଦକ୍ଷିଣା ଏସବୁ କରୁଥିଲେ, ପୂଜା ପାଠ ହଉଥିଲା। ବହୁତ ଭିଡ଼, ବହୁତ ଭିଡ଼ ହଉଥିଲା ପୁରା। ତ ଆମେ ପୁରା ସେ ନଦୀ ପାଖ୍‌କେ ଗଲୁ। ନଦୀର ବି ତାର ପ୍ରେସର ବହୁତ ଥିଲା ସେଠି, ହେଲେ ବି ସେନେ ଆମେ ଯାଇକରା ଏନ୍ତା ରସି ବନ୍ଧା ହେଇଥିଲା, ସେ ରସିକେ ଧରିକରା ଗାଧବାର୍ ଲାଗି ପଡୁଥିଲା। ଯଦି ଖାଲିରେ ଗାଧଲେ ମେବି ସେ ନଦୀଟା ବୁହିକରା ନେଇଯିବା, ହେଥିର୍ ଲାଗି ବୋଲିକରା ବାନ୍ଧିକରା ଦିଆ ହେଇଥିଲା ରସି ମାନେ ସବୁ। ଲୋକମାନେ ଗାଧୁଥିଲେ, ଆମେ ବି ଗଲୁ, ସେନେ ଗାଧଲୁ, ଆଉ ତାର୍ ପରେ ଫେରଲୁ। ତାନୁ ରେଡ଼ି ହେଇକରି ଆମେ ଫେର୍ ବାହାରଲୁ ମାନସା ଦେବୀ ମନ୍ଦିର୍‌କେ। ତ ସେ ମନ୍ଦିର୍‌କେ ଯିବାର୍ ଲାଗି ରୋପୱେନୁ ଯିବାର୍ ଲାଗି ପଡ଼୍ସି, ତ ରୋପୱେ ଲାଗି ଟିକେଟ୍ କରବାର୍ ଲାଗି ପଡ଼୍ସି। ତ ଏଇଟା ଦେଖୁଥିବ, ଯେତେବେଲେ ଆମେ ସେ ବାଟେ ଯାଉଥିଲୁ, ଯେନେ ମାନସା ଦେବୀ ଅଛି, ଗଲି ଗଲି ଭିତରେ ପୁରା ଦୁକାନ ମାନେ ସବୁ ସାଇଡ୍ ସାଇଡ୍‌ରେ ଅଛେ। ତ ସେ ଗଲି ଭିତରକେ ଯାଇକରା ତାପରେ ରୋପୱେକେ ଗଲୁ। ତାନୁ ଏନେ ରୋପୱେ ନେ ଆମେ ଠିଆ ହେଇଛୁଁ। ତାରପରେ ଲାଇନ୍ ଆସ୍ଲା ପାଖ୍‌କେ ଆମେ ଗଲୁ ଭିତରକେ। ତ ଭିତରେ ଦେଖୁଥିବ, ଚେକିଂ ହେଲା, ସବୁ ବେଗ୍, ସବୁ ଜିନିଷ ଚେକିଂ ହେଲା। ଯେହେତୁ ପାକିସ୍ତାନ ଇଣ୍ଡିଆ ଯୁଦ୍ଧ ଷ୍ଟାର୍ଟ ହେଇଥିଲା ଏ ଟାଇମ୍‌ରେ, ତ ଚେକିଂ ବେଶୀ ହଉଥିଲା ସେଠାନେ। ତ ଚେକିଂ ସରିଲା ପରେ ଆମେ ଭିତରେ ଫେର୍ ଆହୁରି ଲାଇନ୍ ଲାଗଲା, ଯେହେତୁ ବହୁତ ଜଣ ଆସିଥିଲେ ସେନେକେ। ତ ଏଇଟା ଦେଖୁଥିବ, ଛୁଆ ପିଲା ସବୁ ଏକା ସାଙ୍ଗେ ଯାଇଥିଲୁ ଏତେ ଜଣକେ। ହଂସାଦେବୀନୁ ଆମେ ଫେରିକରା ଆଉ ଗୁଟେ ମନ୍ଦିର୍ ଗଲୁ, ଚଣ୍ଡୀ ମନ୍ଦିର୍ ଗଲୁ। ତ ଚଣ୍ଡୀ ମନ୍ଦିର୍ ନେ ସେନେ ରାସ୍ତା ଦେଖ କେତେ ଭିଡ଼୍, ଏନ୍ତା ସବୁ ଥିଲା ଏଠାନେ। ତ ଚଣ୍ଡୀ ମନ୍ଦିର୍ ଯିବାର ଆଗରୁ ଗୁଟେ ହେନେ ରେଷ୍ଟ କରବାର୍ ଲାଗି ଗୁଟେ ଜାଗାଟେ ଥିଲା। ତ ହେନେ ଗେମ୍ ବି ଖେଲବାର୍ ଥିଲା। ତ ଦୃଷ୍ଟି କହେଲା କି ମୁଇଁ ଗେମ୍ ଖେଲବି କହିକରା ଏଇଟା କାଏଁ ବେଙ୍ଗା ବାଲା ଗେମ୍ ଗୁଟେ ଖେଲୁଛେ। ତ ସେନେ ଖେଲି ସାରଲା, ତାରପରେ ଆସୁନି ଥାଇ, ତାକେ ଜବରଦସ୍ତି ଫିରିକେ ନେଇକରା ଆଇଲେ। ଆଉ ତାନୁ ଆମେ ସିଆଡ଼ୁ ତାନୁ ଏଇଟା ଫେର୍ ଆମେ ରୋପୱେ ନୁ ଫେରୁଛୁଁ। ଦେଖୁଥିବ କେତେ ପୁରା ଦୂର୍ ତଲକେ ଦେଖଲେ ଡର୍ ଲାଗିଯାଉଥିଲା, ଉପରେ ପୁରା ରୋପୱେଟା ଥିଲା। ମୋର୍ ଦିଦି ତ ଆଉ ଟିକେ ଡରିଟା। ତ ପୁରା ତଲକେ ଉତରଲୁ ଆଉ ତାନୁ ଫେରିକେ ଆମେ ଯେନେ ରହୁଥିଲୁ ସେ ଜାଗାକେ ଫେରଲୁ। ଫେର୍ କାଏଲକା ଆମକେ ଯିବାର୍ ଥିଲା କେଦାରନାଥ, ତ ଏଇଟା ଫେରୁଥିଲୁ ଆମେ। ତ ଆମର୍ ଦୃଷ୍ଟିକେ ଦେଖ କେନ୍ତା କରୁଛେ ଯେ। Thank you so much for watching my video.